Hello friends, welcome back to my channel Rima Odia କିଚେନ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ଶାଗର ଗୁଟେ ରେସିପି, ସେଟା ହେଲା ସଜନା ଶାଗର ଭଜା। ତ ସଜନା ଶାଗ ତ ଆମର୍ ଦେହର୍ ଲାଗିର୍ ବହୁତ ହି ହିତକର। ତ ଆମେମାନେ ନିହାତି ସଜନା ଶାଗ ବନେଇକରି ମାନେ ମଝିରେ ମଝିରେ ଖାଇବାର୍ କଥା। ତ ସଜନା ଶାଗ ମୁଇଁ କେନ୍ତା ହିସାବେ ବନାସି, ଆଜି ମୁଇଁ ଆପଣମାନକର୍ ପାଖେ ସେୟାର କରମି। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ରେସିପିଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲରେ ଯଦି ନୂଆ କରି ଆସିଛନ୍ ବେଲେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବାର ବେଲ୍ ଆଇକନ୍‌କେ ପ୍ରେସ୍ କରବେ ଆଉ ଅଲ୍ ଅପସନ୍‌କେ କ୍ଲିକ୍ କରବେ, ଯାହାର ଦ୍ୱାରା ମୁଇଁ ଯେନ୍ ବି ନୂଆ ରେସିପି ଅପଲୋଡ଼ କରମି, ତାର ନୋଟିଫିକେସନ୍ ଆପଣମାନକର୍ ନିକେ ପହେଲା ପହଞ୍ଚି ପାରବା। ତ ଚାଲୁନ୍, ଆମର୍ ରେସିପି ଷ୍ଟାର୍ଟ କର୍ମା। ତ ଦେଖୁନ୍, ଇନ ନେଇଛେଁ ମୁଇଁ ଇଟା ଗୁଟେ ବିଡ଼ାର ସଜନା ଶାଗ। ଇନ ଶାଗର କ୍ୱାଣ୍ଟିଟି ନିଜର ହିସାବେ କମ୍ ବେଶୀ କରବେ। ତ ଚାଲୁନ୍, ଶାଗକେ ପହେଲା ଆମେ ଭଲ୍ କରି ବାଛି ଦେମା ଆଉ ଧୁଇ ଦେଇକରି ଛାଣି ଦେମା। ଶାଗକେ ମୁଇଁ କେନ୍ ହିସାବେ ବାଛ୍‌ସି, ତ ମୁଇଁ ଦେଖଉଛେଁ ଇନ। ତ ଦେଖୁନ୍, ଏଇ ହିସାବେ ମୁଇଁ ସବୁ ଶାଗକେ ଇଟା ବାଛି ଦେଇଛେଁ। ତ ଇନ ମୁଇଁ ଦୁଇଟା ଟିପ୍ସ ଦେବାର୍ ଲାଗି ଚାହୁଁଛେଁ। ତ ପହିଲା ଟିପ୍ସ ହେଲା, ଯଦି ଆପଣ ମାର୍କେଟରୁ ଶାଗ ଆନୁଛନ୍ କି ଗଛରୁ ତୁଲି କରି ଯଦି ସଜନା ଶାଗ ଆନୁଛନ୍, ତ ଚେଷ୍ଟା କରବେ ସବୁବେଲେ ମାନେ ଟିକେ କଅଁଲିଆ ଶାଗ ଆନବାର୍ ଲାଗି, ମାନେ ଅତି ବୁଢ଼ା ପତ୍ର ନି ନେବେ। କାରଣ ବୁଢ଼ା ପତ୍ର ନେଲେ ମାନେ ଖାଇଲା ବେଲେ ଆମର୍ ଶାଗଟା ଏତେ ବି ଟେଷ୍ଟ ନି ଲାଗେ। ଆଉ ସେକେଣ୍ଡ ଟିପ୍ସ ହେଲା, ମାନେ ସବୁବେଲେ ଚେଷ୍ଟା କରବେ ଯେ ଶାଗଟା ମାର୍କେଟରୁ ଆନୁନ୍ କି ଗଛରୁ ଆନୁନ୍, ମାନେ ସାଙ୍ଗେ ସାଙ୍ଗ ଯେନ୍ତା ବନେଇକରି ଖାଇବେ। ତ ଇଟା ବାସି ରହେଲେ ଭଲ୍ ନି ଲାଗେ। ତ କେନ୍ତା କରି ଜାନବେ ଇ ଶାଗଟା ବାସି ହେ କି ଫ୍ରେଶ୍ ହେ ଯେ? ତ ମୁଇଁ ସେଥିର୍ ଲାଗି ଇନ ମୁଇଁ କିଛି ଶାଗ ଇଟା ରଖିଛେଁ। ତ ଇନ ଦେଖମା ଆମେ ଇ ଶାଗକେ ଏନ୍ତା କରି ଟିକେ ଝାରି ଦେଖମା। ତ ଦେଖୁନ୍, ଶାଗଟା ଯଦି ଇଟା ବାସି ଶାଗ ଥିତା, ତ ଶାଗ ଆମର୍ ଡାଲରୁ ପତର୍ ମାନେ ପୋଡ଼ି ଯାଇଥିତା ଏନ୍ତା। ତ ଯେହେତୁ ଇଟା ଫ୍ରେଶ୍ ଶାଗ ଅଛେ, ତ ଆପଣ ଯେତେ ବି ଇଟାକେ ହଲାବେ କି ଯେନ୍ତା ବି କରବେ, ତ ଶାଗଟା ଆମର୍ ଡାଲରୁ ନି ପୋଡ଼େ, ତ ଜାନବେ ଯେ ଇଟା ଫ୍ରେଶ୍ ଶାଗ ଅଛେ। ତ ଆମର୍ ଶାଗ ବଛା ସରଲା, ଏବେ ଆମେ ଶାଗକେ ଧୁଇଦେମା ଭଲ୍ କରି ଆଉ ଛାଣିଦେମା। ଆଉ ଇନ ମୁଇଁ ନେଇଛେଁ ଏଟା ତିନ୍‌ରୁ ଚାରିଟା ଏଟା ପିଆଜ କାଟି କରି ଛୋଟ ଛୋଟ ପିସେସ୍‌ରେ ଏନ୍ତା। ଇନ ପିଆଜର କ୍ୱାଣ୍ଟିଟି ମୁଇଁ ଟିକେ ଅଧିକା ନେଇଛେଁ। ପିଆଜ ଟିକେ ଅଧିକା ଦେଲେ ଆମର୍ ସଜନା ଶାଗର ଟେଷ୍ଟଟା ଟିକେ ବଢ଼ି ଯାଏସି, ଭଲ୍ ଲାଗ୍‌ସି। ଆଉ ଇନ ମୁଇଁ ନେଇଛେଁ ସାତରୁ ଆଠଟା ଏଟା ରସୁଣ, ଏଟା ତାର୍ ଚୋପା ଛଡ଼େଇ କରି ଏନ୍ତା ଛୋଟ ଛୋଟ ପିସେସ୍‌ରେ ଏଟା କାଟି ଦେଇଛେଁ। ଆଉ ଇନ ନେଇଛେଁ ତିନ୍‌ରୁ ଚାରିଟା କଞ୍ଚା ଲଙ୍କା। ଇନ କଞ୍ଚା ଲଙ୍କାର କ୍ୱାଣ୍ଟିଟି ନିଜର ହିସାବେ କମ୍ ବେଶୀ କରବେ। ତ ଇନ ଚାହିଁଲେ ଆପଣ କଖାରୁ ବଡ଼ି ଟିକେ ବି ଦେଇପାରବେ ଶାଗରେ। ଆଉ ଯଦି ପସନ୍ଦ ନାଇନ ତ ସ୍କିପ୍ ବି କରିପାରବେ। ମୁଇଁ ଇନ ଖାଲି ପିଆଜରେ ଆଜି ଭାଜୁଛେଁ, ତ ମୁଇଁ ଇନ କଖାରୁ ବଡ଼ି ନି ଆଡ଼୍ କରବା। ତ ଏବେ ଯିମା ଆମର୍ ନେକ୍ସଟ ପ୍ରୋସେସ୍‌କେ। କଢ଼େଇ ଗରମ ହେଇ ସାରିଲା ପରେ ଏବେ ଆମେ ପିଆଜ ଭାଜବାର୍ ଲାଗି ଇନ 2ରୁ 3 ଚାମଚ ଇନ ତେଲ୍ ଦେଇଦେମା। ତେଲ୍ ଗରମ ହେଇ ସାରିଲା ପରେ ଏବେ ଆମେ ଇନ ଟିକେ ସୁରସୋ ଫୁଟେଇଦେମା। ଏବେ ଇନ ଦେଇଦେମା ଆମେ କାଟିକରି ରଖଲା ଆମର୍ କଞ୍ଚା ଲଙ୍କା। ଏବେ ଇନ ଦେଇଦେମା କାଟିକରି ରଖଲା ରସୁଣ। ଆଉ ରସୁଣ ଟିକେ ତାର୍ କଲର୍ ଚେଞ୍ଜ ହେଇଯିବା ତକ୍ ଭାଜମା, ଗୋଲ୍ଡେନ୍ ବ୍ରାଉନ୍ କଲର୍ ଆସବା ତକ୍। ତ ଦେଖୁନ୍, ଲେସୁନ୍ ବି ଆମର୍ ଭାଜି ହେଇ ସାରଲାନ। ତ ଏବେ ଇନ ଦେଇଦେମା ଆମେ କାଟିକରି ରଖଲା ପିଆଜ। ଆଉ ପିଆଜକେ ବି ଆମେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଲା ତକ୍ ଭାଜମା। ତ ଦେଖୁନ୍, 3-4 ମିନିଟ୍ ଭାଜଲା ପରେ ଆମର୍ ପିଆଜଟା ବି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ କଲର୍ ଆସିଯାଇଛେ। ତ ଆମେ ଏତ୍କି ଏକା ଭାଜି କରି ରଖମା। ଆମେ ଏଟାକେ ବେଶୀ କଡ଼କ ହେବାର୍ ତକ୍ ନି ଭାଜୁ। ତ ଏବେ ଆମେ ଇନ ଆମେ ଯେନ୍ ଧୋଇକରି ଛାଣିକରି ରଖିଛୁଁ ଆମର୍ ସଜନା ଶାଗ୍, ତ ଏବେ ଇଟାକେ ଦେଇଦେମା। ଏବେ ଶାଗ୍‌କେ ଆମେ ସବୁଆଡ଼ୁ ଆମେ ଭଲକରି ମିଶେଇଦେମା। ଏବେ ଇନ ଆମେ ଟେଷ୍ଟ ଅନୁସାରେ ନୁନ୍ ଦେଇଦେମା। ଆଉ ସବୁଆଡ଼ୁ ଭଲ୍ କରି ମିଶେଇଦେମା। ଏବେ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଲୋ ଟୁ ମିଡିୟମ୍‌ରେ ରଖିକରି 2ରୁ 3 ମିନିଟ୍ ଆମେ କଭର୍ କରିକରି ଛାଡ଼ିଦେମା, ଯେନ୍ତା ଆମର୍ ଶାଗ୍‌ଟା ଟିକେ ସିଝିଯିବା ଜଲ୍ଦି। 2 ମିନିଟ୍ ପରେ କଭର୍ ଖୋଲିକରି ଆଉ ଟିକେ ଆମେ ମିଶେଇଦେମା ସବୁଆଡ଼ୁ। ଆଉ ଏବେ ଆମେ ଆଉ 2 ମିନିଟ୍ ଏନ୍ତା କଭର୍ କରିକରି ଛାଡ଼ିଦେମା। 2 ମିନିଟ୍ ପରେ ଏବେ ଆମେ କଭର୍ ଖୋଲିକରି ଆଉ ଟିକେ ତାହାକେ ମିଶେଇଦେମା ସବୁଆଡ଼ୁ। ଦେଖୁନ୍, ଆମର୍ ସଜନା ଶାଗ୍ ଭଜା ପୁରା ରେଡି। ତ ଦେଖୁନ୍, ଆମର୍ ସଜନା ଶାଗ୍ ଭଜା ପୁରା ରେଡି। ଇଟା ଗରମ ଭାତ୍ ସାଙ୍ଗେ ବି ଖେଇ ପାରବେ, ବାସି ପଖାଲ୍ ସାଙ୍ଗେ ତ ତାର୍ ଟେଷ୍ଟଟା ଆହୁରି ବଢ଼ି ଯାଏସି। ତ ଏବେ ତ ଖରା ସିଜନ୍ ଚାଲିଛେ, ସଜନା ଶାଗ୍ ଟିକେ ବନଉନ୍ ଓ ବାସି ପଖାଲ୍ ସାଙ୍ଗେ ଖାଉନ୍, ଆଉ କେନ୍ତା ଲାଗ୍ବା ମୋର୍ ସାଙ୍ଗେ ସେୟାର କରବେ। ଆଜିର୍ ଭିଡିଓ ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you.